ଶଲା ବିହା ବରପନ ହେଲି, ଛୁଆଟେ ବି ହେଲା ଗୋ ପିଲାଟେ। ଇ ଶଲା ସମ୍ଭଲାବାରଟା ବହୁତ କଡ଼ା ହଉଛେ। ଏକ୍ସିଆ କଲି, ତତେ ଡାକିଥିଲି, ତୁଇ ତ ଗାଁ ଯାଇଥିଲୁ। ହେଁ, ଆବାର ବାର ଟଙ୍କା କୁଡ଼ିଟା ଦେବାର ପଦରେ ନାଇଁ ଆଇଲୁ। ଆସୁ ଛୁଆଟା। ଆରେ ବାବୁ, ଏ ବାବୁ। ଟା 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 ରା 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 ରା। ବାପା। ଓ। ବାପା। ଓ। ବାପା। ଓ। ବାପା। ବାପା। କେତେ ଥର ବାପା ବୋଲବୁ? ଏନ୍ତା ଖରାପ ଭାବବ ବୋଇଲେ ମାମୁଁ କହେମି ଏଥର। ଏନ୍ତା ଛୁଆ ଜନମ କରିକିରି ମୁଇଁ ଫସି ଯାଇଛେ। ତମେ ମତେ ଜନମ କରିଛ, ମୋର୍ ମା ତ କହୁଥିଲା ତାପନା ଜନମ କରିଛେ। ହେଲା। ହେଲା କାଁ? କାଏଁଟା ହେଲା? କାଇଁ ଯାଇଥିଲୁ ରେ? ମୁଇଁ ଧୁଣା ଚେରେଇ ଯାଇଥିଲି। ତୁଇ ଲାତ ମାରବୁ କାଁ? ନାଇଁ ଗୋ, ଏଟା ମୋର୍ ତାଇଲା। ହାଁ? ତାଇଲା। କାଁ କରବ, ଜହ କହେମି ବେଲେ ଫେର୍ ମତେ ପିଟବା, ହେଥିର୍ ଲାଗି ମୁଇଁ କିଛି ନାଇଁ କହେବା। ତମକୁ ମୋର୍ ମା କେନ୍ତା ପିଟସି କାଁ? ଖତ ଖତ ପିଟସି ନା? ଯେ ଇନୁ କହେବୁ? ଘରେ କହିତି ତୁ ମତେ ଇ ପାଞ୍ଚ ଲୋକର୍ ସାମ୍ନାନୁ କହେବୁ ମୋର୍ ମା ପିଟସି। ପାଞ୍ଚ ଲୋକ୍ କେନ, ବନେ ଲୋକ୍ ଅଛନ୍ ବେଲେ କହିଦେଲି। ହେଥିର୍ ଲାଗି ତ ରେ ବାବୁ। ହଁ। ଥରେ ନ ବିହା ହେଇଯାଇଛେ, ଆର୍ ବିହା ନାଇଁ ହୁଏ ବୋଲି ମୁଇଁ ଭାବୁଛେଁ ବୋ। ନା ତ ତିନ୍ ଚାର୍ ଥର ବିହା ହେଇଥିତ ନା? ହେନ୍ତା ହିସାବଟେ ଥିଲା। ବେଲେ ହେତେଟା ମା ପିଟିଥିତେ ବେଲେ ମରି ଯାଇଥିତ ତୁମେ। ସତ୍ ଆଏ ବୋ। ହଁ। ଖାତା ଧରିକରି ଯାଇଛୁ ବହି? ହଁ। ଇଏ ମୋର୍ ପୁଅ ଏକ ନମ୍ବର। ଆଜ୍ଞା, ଇ ଯେନ୍ତା କିସମର ପାଠ ଜାନିଛେ। ହଁ। ଓହୋ, ଖେଲ୍ ଆଜ୍ଞା। କାଏଁଟା? ଖେଲ୍ ଆଏ ବୋଇଲି, ବହୁତ ପାଠ ଜାନସି ଆଜ୍ଞା। ହଁ। ପଢ଼ ତ ବାବୁ, ଟିକେ ଦେଖମା। ପଢ଼ମି ଗୋ ବାପା। ହଁ। ବାପା। ହଁ। ଆମର୍ ଇସ୍କୁଲେ ନା ଫଟୋ ଦେଖି ଦେଖି ପଢ଼ଛନ୍ ଗୋ। ତୁଇ ଫଟୋ ଦେଖ କି ତଲ୍ ଦେଖ କି ଉପର ଦେଖ, ଦେଖି ଦେଖି ପଢ଼। ହଁ। ପଢ଼। ଏ ବାପା। ଓ। ବାପା। ଓ। ଏ ବାପା। ହଁ। ବାପା। ହେତି ବାପା ଲେଖା ହେଇଛେ। ଫଟୋ ଥି ମୋର୍ ଫଟୋ ଅଛେ କାଁ ହେତି? ଏ ବାପା, ଏ ବାପା। ଏନ୍ତା ଖରାପ ଭାବବ ବେଲେ ମୁଇଁ ଏନ୍ତା ଥି ତମକୁ ଭେନେ କହେମି। ଏ ବେଟା, ପଢ଼, ପଢ଼। କାଁ ବୋଲବୁ? ଭେନେ କହେମି। ହେଲା? ଇତାର ଅବସ୍ଥା ଦେଖ ମତେ। ଏ କାଁ? ଶଲା ଜୀବନ ଦେଇନେମି କେତେବେଳେ। ତମକୁ କୁକୁର ଲେଖା ଫିଲିଂ ଆଉଛେ ନା ବାପା? ହଁ। ବାପା, ମୁଇଁ ତମକୁ ପିଟମି କାଁ? କାଁ ହେଲା ଯେ? ମୋର୍ ମା ଯେନ୍ତା ପିଟସି, ଖତ ଖତ। ହଁ, ଖତ ଖତ ପିଟମି କାଁ? ପଢ଼। ବାପା। ଓ। କୁକୁରା ପଏଁକ, କୁକୁରା ପଏଁକ। ଏ ପଏସା କେନ୍ତା କହେସି ରେ? ଆରେ କୁକୁରା ପଏଁକ। ହେଟା କୁକୁରା ପଏଁକ। କାଏଁଟା ସେ? ହେଟା ଲେଖା ହେଇଛେ ପର। ଇଟା ପରହରଟା ବେଲେ ନିଜରଟା କେନ୍ଟା ଆଏସେ? ପର ଲେଖା ହେଇଛେ ବୋ, ପରହରଟା ନୁହେଁ, ପ ଆର୍ ର। ପର। ଓ, ଆଉ କୁକୁରା ପଏଁକ ଗୋ, କାନ୍ କୁଡ଼କୁଡ଼େ ନାଇଁ ଆସୁ କାଁ ଆମେ? ନୁହେଁ ବୋ, ହେଟା ପର ଆଏ। ହଁ, ହେଇଥିବା ସିନା ବୁଆ। ହେଇଥିବା ସିନା ବେଲେ? ଆଏ, ଆଏ। ହଁ। ହଁ, ବା, ଗୁଟେ କହେମି ଗୋ। କହ। ବାପା। ଓ। କୁତୁରି ଝୁରି। ବାପା, କୁତୁରି ଝୁରି। ବାପା ଗୋ, କୁତୁରି ଝୁରି। ହାଁ? କୁତୁରି ଝୁରି। ଆରେ ଗୋ, କୁତୁରି ଝୁରି। ତୋର ବୁଆର ମୁଡ୍ ଆଏ ହେଟା। ଏଟା ମୋର୍ ବୁଆର ମୁଡ୍ କୁତୁରି ଝୁରି ଲେଖା। ଆରେ ଶଲା, ହେଟା ମାଛ ଏ, ମାଛ। ମା ଆର୍ ଛ, ମାଛ। କୁତୁରି ଝୁରି। ଧୁଣା ଛେଦେ ଯାଇଛୁ, ସୋର୍ କରିଛୁ। ଏ ମାଛ ଏ? ମାଛ ଏ। ହେଇଥିବା ବୋ, ଆମେ ନା ଖାଏସୁଁ ନା ଗୋ, ଧୁଣା ଛେଦେ କଲେ ଆନଛୁଁ। ହଁ, ଏଟା ମାଛ ଏ। ମାଛ ଏ ବୋ। ଆଚ୍ଛା। ପଢ଼, ପଢ଼। ଆଉ ଗୁଟେ ପଢ଼ମି ବାପା? ପଢ଼। ଏ ବାପା। ହଁ। ଇଣ୍ଡିକା, ଚାର୍ ଚକିଆ ଇଣ୍ଡିକା। ଏ ବୁଆ। ଇତି ଇଣ୍ଡିକା ବି ଅଛେ? ହଁ ଗୋ, ଆର କ ଇଣ୍ଡିକା, ଚାର୍ ଚକିଆ ଇଣ୍ଡିକା। ଆରେ ମୁଇଁ ଫେର୍ ପିଟମି ବେଲେ ଜାନବୁ। ତତେ ମାରିକରି ମୁଇଁ ବି ମରିଯିମି ଗୋ। ତମେ ପହଲା ମର, ମୁଇଁ ପଛେ ମରମି ନା। ଦେଖ ତ ଅବସ୍ଥା ଦେଖ ତାର, ତମେ ପହଲା ମର, ମୁଇଁ ମରିଗଲେ ତ ସୁଖ ଲାଗବା? ତାହେଲେ କିଏ ପୁଷବା ତତେ? ହୋ। ହେଟା ଲେଖା ହେଇଛେ ମଟର। ଚନା। ମଟର, ମଟର ଚନାର ଚାରିଟା। ଅଗବା ମଟର ବୋ। ଆଁ? ଅଗବା ମଟର ଏ। ଚନା କେନୁ ଆନଲୁ ବେ? ତୋର ମନେ ଚନା। ଓହୋ, ପରୀକ୍ଷା ଦି ହେଟାକେ ଦେଖିଛୁ? ହଁ। କାଣା ଲେଖମି ବୋଲ? ହଁ। ଦେଖ, ଇ ଅବସ୍ଥା ଦେଖ, ଭଲ ପାଇବାର ଦେଖ, ଇ ଶଲେ ଏନ୍ତି ଫେଲ୍ ହେଇକରି ମରୁଛନ୍। ସବୁବେଲେ ଶଲା ଶଲା କହୁଛ, ଭେନେ କହେମି କାଁ ଜାନୁ? ହାଁ? ଶଲା ଶଲା। ତୋର ଲାଗି ମାଷ୍ଟରଟେ, ଟିଉସନ ମାଷ୍ଟରଟେ ଖୋଜିଛେ। ବୁଝିଲୁ? କୁତ୍ତା କମିନା ବାପା। କୁତ୍ତା କହେ, ମୁଇଁ କୁକୁର ହେଲେ ତୁଇ ତାର ପୋ ସାନ କୁକୁର ହେ। ହଁ, ମୁଇଁ ସାନ କୁକୁର, ତୁଇ ବଡ଼ କୁକୁର ଆଉ। ହଁ। ଏ ବଡ଼ କୁକୁର। ବଡ଼ କୁକୁର। Tuition master. ଏଡ଼ିକିଟେ କୁକୁର। ଏବେ ମୁଇଁ ମାଷ୍ଟର ହେବେ? ଆଚ୍ଛା। ଏ ମାଷ୍ଟର? ଆଜ୍ଞା। ଜୁହାର କର ମତେ। ଜୁହାର କର। ଏବେ ମୁଇଁ ମାଷ୍ଟର ହେଲେ ତୋତେ ଜୁହାର କରମି? ମାଷ୍ଟର ହେ ବୋଲି ଜୁହାର ନାଇଁ କରୁ ନା ବୋ। ତମକୁ ଜୁହାର କର ବୋଲଛି ଯେ ବଡ଼ କଥା, ନାଇଁ ହେଲେ ଲାତ ମାରିଥିତା। ଯେ ଗୁଟେ କଥା ହୋ। ହଁ। ଯେନ୍ ସ୍କୁଲେ ଅଣ୍ଡା ଚୁରାବାରଟା ତମେ ନାଇଁ? ମାଷ୍ଟର ଥିଲା ଟାଇମକେ ଅଣ୍ଡା ଚୁରେଇ ଗାଁ ଲୁକେ ତମକୁ ପିଟି ମାରିକରି ଅଲଗେଇଛନ୍। ହେ କଥା ଟିକେ ଇହାଦେ ନାଇଁ କହୁନ ଆଜ୍ଞା। ତମେ ହେ ବୁଦ୍ଧି ମୋର୍ ଛୁଆକେ ନାଇଁ ଶିଖ ତ। ଅଣ୍ଡା ଚୁରାବାରଟା? ଓ ବାବା, ମତେ ଚୋରଟେ ପଢ଼ାବା କାଁ ଗୋ? ହାଁ? ଇ ଅଣ୍ଡା ଚୋରଟେ ପଢ଼ାବା ମତେ। ଆରେ, ତାର ଶରୀର ଦେଖ, ବୁଦ୍ଧି ଭରିଛେ। ଇତାର ଶରୀର ଯେଡ଼େଟେ ଅଛେ ତ ପୁଷ୍ପୁନି ଦିନ କାଟଲେ ଗାଁ ସାରା ଖାଏମୁ ଗୋ। ହାଁ? କାଁ ବୋଇଲୁ? ପୁଷ୍ପୁନି ଦିନ କାଟଲେ ଗାଁ ସାରା ଖାଏମୁ ବୋଲଛେଁ। ବେଲେ ମାଷ୍ଟେ। ହଁ। ପଢ଼ାବାରଟା ପଢ଼, କିନ୍ତୁ ଦେଖି ଚାହିଁକରି ପଢ଼। ଆଚ୍ଛା, ଠିକ୍ ଅଛେ। ଇ ଯଦି ଫେଲ୍ ହେଲା, ତମକୁ ପିଟମି। ହାଁ? ହଁ। ଆଚ୍ଛା, ଠିକ୍ ଅଛେ, ଇ ସିଓର ପାସ୍ କରବା। ହଁ, ପାସ୍ କରବା ତ? ହଁ। ଦେଖିକରି। ହଁ। ମୁଇଁ ପାସ୍ କଲେ ତୁଇ ମାର୍ ଖାଇବୁ। ମୁଇଁ ତ ଇଥିର୍ ଚକ୍କରରେ ଫେଲ୍ ହଉଛେଁ କି ହେ ସାହିତ୍ୟ ଦିଦିକେ ଭଲ୍ ପାଏସି ଯେ ଇ ସ୍କୁଲ ନାଇଁ ଛାଡ଼େ ବୋଲଛେ। ଆଚ୍ଛା, ଠିକ୍ ଅଛେ, ମୁଇଁ ତାକେ ପାଠ ପଢ଼ାମି। ପଢ଼, ମୁଇଁ ଆଉଛେ, ଯଦି କାଣା ହେଲା, ହଁ, ମତେ ଡାକବ। ଆଚ୍ଛା, ଠିକ୍ ଅଛେ, ଫୋନ୍ କରମି ଆଜ୍ଞା। ହଁ, ଫୋନ୍ କରବ। ହଁ। କାଁ ହେଲା? ମାଷ୍ଟରକେ ପିଟା ମରା ନାଇଁ କରବୁ। ନାଇଁ, ବେଶୀ ନାଇଁ ପିଟା ଗୋ, କମ୍ ପିଟମି। ଶୁନ୍, ଘରକେ ଗଲେ ମତେ ବେଲକେ ପିଟି ନେବୁ, ତାକେ ନାଇଁ ପିଟିବୁ। ତମକୁ ଇନ ପିଟଲେ ଭଲ୍ ନାଇଁ ଲାଗେ। ନମକ ହାରାମ ବାପା। କମେଡି କରୁଛି ଆଜ୍ଞା ଏଟା। କମେଡି କରୁଛି। ଆଗରୁ ବି ବନେ କମେଡି କରିଥିଲି ଯେ ବୁଲଲା ନ, ଏଡମିଟ ହେଇଥିଲା। ଏ ଆଜ୍ଞା, ଫୋନ୍ କଲେ ଆଏବ, ହେଁ? ଆଜ୍ଞା, ଆଜ୍ଞା, ମୁଇଁ ପହଞ୍ଚିମି ଯେ। ଯେ ବାବୁ। ହଁ। ଇ ଫଟା ପ୍ୟାଣ୍ଟ ସାର୍ଟ କେନ୍ତା ପିନ୍ଧିଛୁ? ଏ, ଫଟାଟା କାହାକେ କହୁଛୁ ବା? ଆଁ? ଇଟା ମୋର୍ ଷ୍ଟାଇଲ ହେ। ଇଟା ଷ୍ଟାଇଲ ହେ? ହଁ। ଇ ଫଟା ପ୍ୟାଣ୍ଟ ସାର୍ଟ ଷ୍ଟାଇଲ? ଆଜକାଲି ତ ଗୁଟା ଜିନ୍ସ 400 ତେ ମିଲି ଯାଇଛେ, ଯେନ୍ଟା ଫାଟିଛେ 1400 ବୋଲଛନ୍। ଫାଟିଥିଲେ 1400? ହଁ। ଆଚ୍ଛା, ଶୁନ। ଇଟା ମୋର୍ ଷ୍ଟାଇଲ ହେ, ମୋର୍ ଷ୍ଟାଇଲ, ତୁଇ ପାଗଲ ହେଇଯିବୁ। ଏବେ। କାଁ ହେଲା? ଏ ତୋର ଚଷମାର ଗୁଟେ ଗ୍ଲାସ ନି ନ ବେ। ଜାନିଛେଁ ବେ। ନି ନ ବେ ବୋଲଛେ। ଜାନିଛେଁ ବୋ, ଦେଖ ମୁଇଁ ଆସଲା ବେଲେ ନା, ହଁ, ମୋର୍ ଆଖି ପୋକଟେ ପଡିଗଲା ଯେ ଗିଲାସ ଖୋଲି ଦେଇଛେଁ। ଖୁଜାବାର୍ ଲାଗି ସୁବିଧା ହେସି ବୋ। ଖୁଜାବାର୍ ଲାଗି ସୁବିଧା ହେସି? ହଁ। ଆଚ୍ଛା, ଶୁନ। ହଁ। ଆମେ ଇହାଦେ ପାଠ ପଢ଼ମା। ଶଲା ଅଣ୍ଡା ଚୋର ପାଠ ପଢ଼ାବା। ପଢ଼ା ଯେନ୍ଟା ଦୂର ଦୂର ପଢ଼ାବୁ ଆର୍ ଭାଗିନୁ। ହଁ। ଆଚ୍ଛା, ଶୁନ। ହଁ। ତୁଇ ଆଗରୁ କାଣା କାଣା ପଢ଼ିଛୁ ଯେ ମୁଇଁ ତତେ କେତେଟା ପ୍ରଶ୍ନ ପଚରାମି। ଆଗରୁ କାଣା କାଣା ପଢ଼ିଛେଁ ଯେ ପଚରାବୁ? ହଁ। ହଁ, ପଚରା। ଆଚ୍ଛା, କହ ତ ବାବୁ, ପୃଥିବୀରେ କେତେଟା ଦେଶ ଅଛେ? ପୃଥିବୀ ତି ଗୁଟେ ନ ଦେଶ ଅଛେ। ହାଁ? ଗୁଟେ ନ ଦେଶ ଅଛେ, ଭାରତ। ଭାରତ? ହଁ। ଆର୍ ବାକି? ବାକିଟା ତ ବିଦେଶ ହେ ନା ବୋ। ବାକିଟା ବିଦେଶ ହେ? ହଁ। ଆଚ୍ଛା, ଠିକ୍ ଅଛେ। ଆଚ୍ଛା, କହ ତ ବାବୁ, ଆମର ଜାତୀୟ ପଶୁ କାଣା? ଆମର ଜାତୀୟ ପଶୁ କୁକୁର। ହାଁ? କୁକୁର? ହଁ। ଏବେ ଜାତୀୟ ପଶୁ କୁକୁର ହେ? ହଁ। ଏବେ ଜାତୀୟ ପଶୁ ବାଘ ହେ। ତୋର ବୁଆ ଛତରି ହେ। ବାଘ ହେ। ଜାତୀୟ ପଶୁ ବାଘ ହେଇଥିତା ବେଲେ ଆମେ ଘରେ ଘରେ ବାଘ ନାଇଁ ପୁଷିଥିତା? ହାଁ? ଯା ଦେଖୁ, ଟୋଟାଲ ଇଣ୍ଡିଆ ତି 100ଟା କି 150ଟା ବାଘ ଅଛନ୍, କହେଲା ଜାତୀୟ ପଶୁ ବାଘ ହେ। ମାରି ଦେମି ନା ମାତଲ କାହିଁ ନାଇଁ ବାଜେ, କିନ୍ତୁ ଦରଦ 3 ମାସ ତକ୍ ହେବା। ଏ ବା, ନା ପିଟା ମରା କରବୁ। ଆଚ୍ଛା, ଶୁନ ତ। ହଁ। ଆଚ୍ଛା, ଠିକ୍ ଅଛେ, ମୁଇଁ ମାନିନେଲି, ଜାତୀୟ ପଶୁ କୁକୁର ହେ। ହଁ। ଯଦି ଜାତୀୟ ପଶୁ କୁକୁର ହେ ବେଲେ, ଆମର ଜାତୀୟ ପକ୍ଷୀ କାଣା ହେ? ବଏଲର କୁକୁଡ଼ା। ହଁ? ବଏଲର କୁକୁଡ଼ା? ହଁ। ଏବେ ବଏଲର କୁକୁଡ଼ା ଜାତୀୟ ପକ୍ଷୀ ହେ? ହଁ। ଏବେ ଜାତୀୟ ପକ୍ଷୀ ମଜୁର ହେ। ନା, ମୁହୁଁ ଦେଖ, ମଜୁର। ଏ ଛୁଆମାନେ ଅଛନ୍ ଆଗରେ, ନାଇଁ ଡରନ୍ କେଁ ହେନ୍ତା କହୁଛନ୍? ଏବେ ଜାତୀୟ ପକ୍ଷୀ ମଜୁର ହେ। ଜାତୀୟ ପକ୍ଷୀ ଯଦି ମଜୁର ହେଇଥିତା ବେଲେ ଦେଖ, ସବୁଆଡେ ମଜୁର ଦେଖବାର୍ କେ ନାଇଁ ମିଲତା। ଯା ଦେଖବୁ ଚିଡ଼ିଆଖାନା, ନନ୍ଦନକାନନ, ଡିଅର ପାର୍କ ଦୁଇ ଚାର ପଟ ରଖିଛନ୍। ହଁ। ଯା ଦେଖବୁ ଛକା ଛକା ବଏଲର। ଛକା ଛକା ବଏଲର? 150 ଟଙ୍କା କେଜି। 150 ଟଙ୍କା କେଜି? ହଁ। ଆଚ୍ଛା, ଠିକ୍ ଅଛେ। ବେଲେ ଜାତୀୟ ପକ୍ଷୀ? ବଏଲର କୁକୁଡ଼ା। ବଏଲର କୁକୁଡ଼ା। ହଁ। ହଁ, ଠିକ୍ ଅଛେ। ଆଚ୍ଛା, ଶୁନ। ହଁ। ସମୁଦ୍ରଟେ ଅଛେ। କେନ ଅଛେ? ଆବେ ସମୁଦ୍ରଟେ ଅଛେ। କେନ ଅଛେ ବେ? ଆବେ ଭାବି ନେ ସମୁଦ୍ରଟେ ଅଛେ। ଚାଲ୍, ଇହାଚିନ୍ ଭାବି ନି ପାରେ, ମୁଇଁ ପଛେ ଆଇବୁ ଯା। ବେ, ମନେ କର ସମୁଦ୍ରଟେ ଅଛେ। ଚାଲ୍, ମନେ କଲି ସମୁଦ୍ରଟେ ଅଛେ, କାଁ ହେଲା ସେନୁ? ସମୁଦ୍ରର ମଝାତି ଲେମ୍ବୁ ଗଛଟେ ଅଛେ। ମଝାତି ଲେମ୍ବୁ ଗଛ ଅଛେ? ବାହାରେ ଥିଲେ ତୋର କାଣା ଅସୁବିଧା ହଉଥିଲା? ଆବେ ମଝାତି ଅଛେ। ଆଚ୍ଛା, ମଝାତି ଲେମ୍ବୁ ଗଛଟେ ଅଛେ। ଆର୍ ସେ ଲେମ୍ବୁ ଗଛେ କେତନି କେତେ ଲେମ୍ବୁ ଫୁଲିଛେ। ଲେମ୍ବୁ ଗଛେ ଲେମ୍ବୁ ଫୁଲିଛେ। ତୋର ହିସାବେ ଅମୃତ ମଡ଼ା ଫୁଲିଥିତା। ଆବେ ଲେମ୍ବୁ ଫଲିଛେ। ଆଚ୍ଛା, ଲେମ୍ବୁ ଫଲିଛେ, କାଁ ହେଲା ସେନୁ? ଆଚ୍ଛା, କହ ତ ବାବୁ, ସେ ସବୁ ଲେମ୍ବୁ କେନ୍ତା କରି ତୁଲବୁ? ସମୁଦ୍ର ମଝାତି ଲେମ୍ବୁ ଗଛଟେ ଅଛେ, କେତନି କେତେ ଲେମ୍ବୁ ଫଲିଛେ, କେନ୍ତା କରି ତୁଲିକରି ଆନମି? ହଁ। ଚଢ଼େଇ ଗୁଟେ ହେମି, ହଁ। ଉଡ଼ି ଉଡ଼ି ଯିମି, ହଁ। ଆଉ ସବୁ ଲେମ୍ବୁ ତୁଲି କରି ଆନି ଆଏମି। ଚଢ଼େଇଟେ ହେବୁ, ହଁ। ଉଡ଼ି ଉଡ଼ି ଯିବୁ, ହଁ। ଲେମ୍ବୁ ସବୁ ତୁଲି ଆନବୁ। ହଁ। ଶୁନ ତ। କାଁ ହେଲା? ଚଢ଼େଇ ହେବାର୍ ଲାଗି କାଣା ତୋର ବୁଆ କହିଥିଲା? ଏ ସମୁଦ୍ର ଭିତରେ ଲେମ୍ବୁ ଗଛ ଜଗାବାର୍ ଲାଗି ତୋର ମା କହିଥିଲା? ପହଲା ତ ସମୁଦ୍ର ମଝାତି ଜଗାବାର୍, ମୁଇଁ ଚଢ଼େଇ ହେଲେ ଅସୁବିଧା, ମାଲି ଦେମି ନା ଘେଚଡ଼ି ଯିବୁ। ଏ ବାଦାମ ଭାଇ। ଆଚ୍ଛା ଶୁନ। ହଁ। ତତେ ଗୁଟେ ବିଜ୍ଞାନର ପ୍ରଶ୍ନ ପଚରୁଛେଁ। ପଚରା। ଆଚ୍ଛା ଶୁନ। ହଁ। ଆମେ ଗୁଟେ ଏନ୍ତା ପଥରଟେ ଧରମା। ପଥରଟେ ଧରମା। ଏନ୍ତା କରି ଉପରକେ ଫିକମା। ଏନ୍ତା କରି ଉପରକେ ଫିକମା। ବେଲେ ହେ ପଥରଟା କାଁ କରି ଢାକ୍ ତଲେ ପଡ଼ି ଯାସି କହ ତ? ପଥରଟେ ଉପରକେ ଫିକଲେ କାଁ ହେଲା ଯେ ତଲେ ପଡ଼ି ଯାସି? କହ। ଏନେ ତୋର ବୁଆ ଅଛେ ଯେ କ୍ୟାଚ୍ କରବା। କାଁ ବୋଇଲୁ? ହେ ଉପରେ ତୋର ବାପା ଥିତେ ବେଲେ ଏନ୍ତା କ୍ୟାଚ୍ କରତେ କି ନି? ଆରେ ବେଟା, ହଁ। ଏଟା ପୃଥିବୀର ମାଧ୍ୟାକର୍ଷଣ ଶକ୍ତି ଏ। ମାଧ୍ୟାକର୍ଷଣ ଶକ୍ତି? ହଁ। ବେଲେ ସପୋଜ ମୁଇଁ ଗୁଟେ ପଥରଟେ ଧରଲି। ହଁ। ତତେ ସୁତରେଇ କରି ଠୁକଲି। ତୋର ଥୁତନାତି ବାଜବା। ହଁ। ବେଲେ ତୁଇ କହବୁ କାଁ ପୃଥିବୀର ମାଧ୍ୟାକର୍ଷଣ ଶକ୍ତି ଲାଗି ମୋର୍ ଥୁତନା ଆଡ଼୍ ହେଇଗଲା ବୋଲି? ବେଲେ ଇଟା କେନ୍ ଆକର୍ଷଣ ଶକ୍ତି ଏ? ହେଟାକେ ତୁଇ କହିପାରୁ କି ଥୁତନାକର୍ଷଣ ଶକ୍ତି ଲାଗି ଆଡ଼୍ ହେଇଗଲା ବୋଲି। ଥୁତନାରେ ବେଲେ ଥୁତନାକର୍ଷଣ। ହଁ। ଆର୍ ପେଟେ ବେଲେ? ପେଟକର୍ଷଣ। ଆର୍ ଛାତି ବେଲେ? ଛାତିକର୍ଷଣ। ଆର୍ ତୋର୍ ଦାଁତେ ବଜାମି ତ ଦାନ୍ତକର୍ଷଣ 32ର 34 ଝଡ଼ି ଯିବା। ଆଚ୍ଛା ଶୁନ୍। ହଁ। ନାଇଁ ପିଟା ମରା କରବୁ? ନାଇଁ ପିଟା, ଚାଲ୍, ପଇସା ନଉଛୁ, ଫୁକଟ ଥୋଡ଼େ ପଢ଼ଉଛୁ, ଦୁଇ ଚଟକନ ମାରଲେ ବି ସହେବୁ। ଆଚ୍ଛା ଶୁନ୍ ତ ବାବୁ। ହଁ। ମହାତ୍ମା ଗାନ୍ଧୀକେ କିଏ ମାରିଥିଲା? କେଭର୍ କଥା ଏଇଟା? ଏବେ ମହାତ୍ମା ଗାନ୍ଧୀକେ କିଏ ମାରିଥିଲା? କେଭର୍ କଥା ହୋ, ମୁଇଁ କେନ୍ତା ଜାନମି କିଏ କାହାକେ ମାରି ନେବା ଯେ? ଯା, ତୋର୍ ବୁଆକେ ଡାକି ଆନବୁ ଯା। ମୋର୍ ବୁଆ ତ ମୋର୍ ମାକେ ମାରି ନି ପାରେ ଯେ, ମୋର୍ ମା ମାରସି ମୋର୍ ବୁଆକେ। ଆହେ କାଣା ମହାତ୍ମା ଗାନ୍ଧୀକେ ମାରବା ହୋ? ଆରେ, ମହାତ୍ମା ଗାନ୍ଧୀକେ ନଥୁରାମ ଗଡସେ ମାରିଥିଲା। ଜାନିଛୁ ତ ତୋର୍ ବୁଆର ମୁଡ୍ ଲାଗି ପଚରୁଛୁ, ଯା ତାର୍ ନାତି କେସ୍ କରବୁ। ମତେ ମର୍ଡର କେସ୍ କହବା, କିଏ କାହାକେ ମାରବା କାଁ? ମାରି ଦେମି ନା ମାର ତ। ହଁ। ଖାଲି ବିଲତ ବାହାରବା। ଏ, ବିଲତ ନା ବାହାର କରବୁ। ହଁ। ଆଚ୍ଛା, ଶୁନ୍ ତ। ହଁ। ଆଚ୍ଛା, 50ରୁ କେତେ ଗଲେ 5 ହେସି କହ ତ? ମୁରୁଖଟେ କାଁ ବୋ ତୁଇ? ହଁ। ହଁ ବୋଲଛେ ଦେଖ ତ। ଏବେ ଗୁଟେ ପ୍ରଶ୍ନ ପଚରୁଛେ, 50ରୁ କେତେ ଗଲେ 5 ହେସି? 50ରୁ ଶୂନ କାଟିଦେଲେ ତ 5 ହେବା ଆଉ। ଶୂନ କାଟିଦେଲେ 5 ହେବା? ହଁ। ଏବେ 50ରୁ 45 ଗଲେ 5 ହେସି। କେତେ 45 ତ ଗନବୁ, ଶୂନ କାଟିଦେବୁ ଖାଲି 5 ହେଇଯିବା। ଶୂନ କାଟିଦେଲେ 5 ହେଇଯିବା? ହଁ। ଆଚ୍ଛା, ଠିକ୍ ଅଛେ। ହଁ। ଆଚ୍ଛା, କହ ତ ବାବୁ, ସୂର୍ଯ୍ୟ ଚାରିପଟେ ପୃଥିବୀ ଘୁରେ କି ପୃଥିବୀ ଚାରିପଟେ ସୂର୍ଯ୍ୟ ଘୁରେ? ଇ ବୁଆ, ଏମାନେ ଘୁରାଘୁରି ବି ହଉଛନ୍। ହାଁ? ଏମାନେ ଘୁରାଘୁରି ବି ହଉଛନ୍। ଆବେ, ସୂର୍ଯ୍ୟ ଚାରିପଟେ ପୃଥିବୀ ଘୁରେ କି ପୃଥିବୀ ଚାରିପଟେ ସୂର୍ଯ୍ୟ ଘୁରେ? ଆବେ, ପୃଥିବୀ ଯଦି ଘୁରୁଥିତା, ଆମେ ଏନ୍ତା ଏନ୍ତା ନାଇଁ ହଉଥିତା। ତୁଇ ଗୁଟେ କହୁଛୁ, ପୃଥିବୀ କିନ୍ଦୁରୁଥିତା ବେଲେ ଆମେ ଏନ୍ତା ହଲୁଥିତା, ଢଣଗୁଥିତା। ହଁ। ପଚାରୁଛୁ, ସୂର୍ଯ୍ୟ ଚାରିପଟେ ପୃଥିବୀ ଘୁରେ କି ପୃଥିବୀ ଚାରିପଟେ ସୂର୍ଯ୍ୟ? ତୋର ମାର ଚାରିପଟେ ତୋର ବୁଆ ଘୁରେ। ଗଲା, ପ୍ରଶ୍ନ ପଚରୁଛେ ଏଇଟା। କାଁ ବୋଇଲୁ? ପ୍ରଶ୍ନ ଏନ୍ତା ପଚାରସନ୍ କେବେ? ଆଚ୍ଛା, ଠିକ୍ ଅଛେ। ହଁ। ତତେ ଗୁଟେ କାମର ଜିନିଷ ବତଉଛେ, ଶୁନ୍। କାମର ଜିନିଷ ବତାବୁ? ଆରେ, ବହିର ଗୁଟେ ବତଉଛେ। ହଁ। ଆମର ଇତିହାସ ବହିତି ଅଛେ, ସବୁ ଭାରତୀୟ ନାଗରିକ ଭାଇ ଭଉଣୀ। କାଣା? ଇତିହାସ ବହିରେ ଅଛେ, ଆମେ ସବୁ ଭାରତୀୟ ନାଗରିକ ଭାଇ ଭଉଣୀ। ଆମେ ସବୁ ଭାରତୀୟ ଭାଇ ଭଉଣୀ ହେଲେ ମୁଇଁ ବିହା କାହାକେ ହେମି ବୋ? ବିହା କାହାକେ ହେବୁ? ଆର୍ ସମସ୍ତଙ୍କୁ ବହେନ କହେମି ବେଲେ ବିହା କାହାକେ ହେମି? ହଁ। ଯଦି ଏନ୍ତା ଠିକ୍ ଅଛେ, ଯଦି ଆମେ ସବୁ ଭାରତୀୟ ଭାଇ ଭଉଣୀ ବେଲେ ତୁଇ ଗୁଟେ କାମ କର। ହଁ। ତୁଇ ତୋର କନିଆକେ ବହେନ କହେବୁ ଆର୍ ତୋର ବୁଆକେ ଭାଇ କହେବୁ। ମୋର୍ କନିଆକେ ବହେନ ବଲମି? ହଁ, ଆର୍ ତୋର ବୁଆକେ ଭାଇ କହେବୁ, ତୁମେ ରାଖୀ ପୁନି, ଦିୱାଲୀ ପୁନି ଲେଖେ ମନାବ। ଏବେ ତୁଇ ପାଠ ସାଠ ପଢବୁ କି ନାଇଁ ବୋ? ଏ, ବେ କାହାକେ କହୁଛୁ ରେ? ନାଇଁ। ଫାଡ଼ି ଦେମି। ହାଁ? ମୋର୍ ସାର୍ଟ ଫାଡ଼ି ଦେମି ବୋଲଛେ। ଓ, ତୋର୍ ସାର୍ଟ ଫାଡ଼ି ଦେମି? ହଁ। ନାଇଁ ପଢାପଢି କରବୁ, ବୁଝଲୁ? ହଁ। ତାମାନେ ପଢେଇ ନାଇଁ ଜାନବାର, ମତେ କହୁଛି। ଏବେ ତୁଇ ଯଦି ହେନ୍ତା ପାଠ ପଢବୁ ବୋଲେ ତୋର୍ ବାପ ମତେ ପଇସା ନାଇଁ ଦିଏ ଯେ। ତ ମତେ ରିକ୍ୱେଷ୍ଟ କର, ଭଲସେ ପଢା। ହାଁ? ମତେ ରିକ୍ୱେଷ୍ଟ କରିକରି ଭଲସେ ପଢା। ତତେ ରିକ୍ୱେଷ୍ଟ କରମି? ହଁ। ଆଚ୍ଛା, ଶୁନ୍ ତ, ମୁଇଁ ମାଷ୍ଟର ବୋଲି ତୁଇ ବିଶ୍ୱାସ କରୁଛୁ? ଏଡ଼ିକି ଯେ ମାଷ୍ଟର। ହାଁ? ମତେ ତ ଯାହା ଲାଗୁଛେ ଛୁଆକର ଅଣ୍ଡା ଇ ଏକଲା ଖାଉଥିବା ଶଲା। ମୁଇଁ ଅଣ୍ଡା ନାଇଁ ଖାଇବୁ, ହେଟା ମୋର୍ କନିଆ କହିଥିଲା ବୋଲି ଚୁରେଇଥିଲି। ଚଲ ଅଣ୍ଡା ଚୋର। ମତେ ପଢ଼ଉଛେ ଅଣ୍ଡା ଚୋରଟେ ହୋ। ଦେଖ ତ, ହେ ଭଗବାନ, ମୋର ବୁଆକେ ବି ମରଣ ହେତା ବେଲେ ଏନ୍ତା ମାଷ୍ଟର ଡାକତା। ହେଁ? ତୋର ଲେଖା ମାଷ୍ଟର ଦରକାର ନାଇଁ ନା ମତେ, ତୁଇ ଇନୁ ଭାଗ। ସତେ ପଲାମି? ନାଇଁ, ମଜାକଲି ପଲା, କିନ୍ତୁ ପଲା। ସତେ ପଲାମି? ତତେ କାଣା କମେଡି କରୁଛେ ନା? ଆଚ୍ଛା, ଠିକ ଅଛେ। ଆଚ୍ଛା, ଶୁନ ତ, ବାଟ କେନ୍ ଆଡ଼େ ଅଛେ? ହଁ ଦେ, ହଁ ଦେ। ମାଷ୍ଟର, ଏଡ଼େଟେ ମାଷ୍ଟର କାଁ ଗୋ? ଏନ୍ତା ମାଷ୍ଟର ତ ମୁଇଁ ଗହନା ବି ନାଇଁ ଧରେ। କାଁ କରି ବେଲେ ଗହନା ଧରବାର ଠିକାଟା ମୁଇଁ ନେଇଛେଁ ତ, ହେଥିର୍ ଲାଗି। ନାଇଁ, ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ। ଆଜ୍ଞା, କୌଣସି ଶିକ୍ଷକ ଷ୍ଟୁଡେଣ୍ଟର ସମ୍ପର୍କ ଏନ୍ତା ନାଇଁ ଥିସି। ଆମେ ଖାଲି ଆପଣମାନଙ୍କୁ ହସାବାର ଲାଗି ଏନ୍ତା ଜଷ୍ଟ ଫର ଏଣ୍ଟରଟେନମେଣ୍ଟ ଲାଗି କରିଥିଲୁ। କୌଣସି ଶିକ୍ଷକ ଏନ୍ତା ବେ ବା ରେ ରା ତୁ ତା କଥା ନାଇଁ ଲାଗନ୍, ଆମେ ଆମର ଶିକ୍ଷକକେ ଏନ୍ତା ରେସ୍ପେକ୍ଟ ନାଇଁ ଦଉଁ। ବଟ୍ ଖାଲି ଏଣ୍ଟରଟେନମେଣ୍ଟ ଲାଗି ଆପଣମାନଙ୍କୁ ମଜାକ ମସ୍ତିରେ ହସାବାର ଲାଗି ଖାଲି ଏନ୍ତା ଜଷ୍ଟ ମାନେ କନସେପ୍ଟ କରାଯାଇଥିଲା। ବହୁତ ବହୁତ ଧନ୍ୟବାଦ। ଟିକେ ଜୋରସୋର ତାଳି ହେଇଯାଉ। ଜୟ ମା ସମଲେଇ।